ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆର୍ ମୁଇଁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଟୁଇନ୍ ସମ୍ବଲପୁରୀ ବ୍ଲଗ୍‌କେ। ତ ଦେଖୁନ୍, ଆଉ ଏଇଟା ସକାଲୁ ସକାଲୁ କିନି ଆଜି ହଉଛେ, ଆଜି କେଁ ବାର ଗା, ଆଜି ହଉଛେ ମଙ୍ଗଳବାର। ଆଉ ଏଇଟା ହଉଛେ ମଙ୍ଗଳବାର ଦିନ ସକାଲର ଭିଡିଓ। ଆଉ ଏଇଟା ପିଠଉ ମୁଇଁ କାଏଲ୍ ରାତୁ ବାଟିକରି ରଖିଥିଲି। ଇଟା ଥିଲା ପଢ଼ି ଯିବେ ବୋଲି, ଶୋଭିତର ସ୍କୁଲ ଖୁଲବା, ପଢ଼ି ଯିବା ବୋଲି ଇଡଲି କରବାର୍ ହିସାବ ଥିଲା। ତ ବାକି ମତେ ଇହାଦେ କିନି କେନ୍ତା ବିଲକୁଲ ବି ଭଲ୍ ନାଇଁ ଲାଗବାର୍, ଆଉ ମୁଇଁ ଉଠି ନାଇଁ ପାରବାର୍ ସକାଲୁ। ତ ରାତି ଏକ ଝୁମରା ନାଇଁ ଲାଗବାର୍ ଭଲ୍ କରି, ଆଉ ସକାଲୁ ପାଖେ ଉଠଲା ବେଲେ ଉଠି ବିଲକୁଲ ନାଇଁ ପାରବାର୍। ଆଉ ଇହାଦେ ବଜିଗଲାନ ଦେଖୁନ୍ 10 କି 10 ମିନିଟ୍ ଅଛେ। ଆଉ ଇହାଦେ ଛୁଆମାନେ ଏଇଟା ତାକର୍ ପିଠା ବନାଲେ ଆଉ ଖାଇଥିଲେ। ତାରପରେ ଫେର୍ କାଲିର ରାତିର, ତ ଦେଖୁନ୍, ଇଟା ମୁଇଁ କିନି ଗାଧି କରି ପଲେଇ ଆଇଲିନ, ଆଉ ପିଠା ଥିଲା ତ ପିଠା ଖାଇଲି। ଆଉ ଏଇଟା ଶୋଭିତ ପଢ଼ି ଯିବା ବୋଲି ଯେନ୍ କରା ହେଇଥିଲା, ସେଇଟା ତ ସ୍କୁଲ ଜାନିଛନ୍ ଆପଣମାନେ, ମେସେଜ୍ ଆଇଲା ଆଉ ଶୁକ୍ରବାର ଦିନ ତ ଖରା ଲାଗି ବୋଲିକରି। ଆଉ ଦେଖମା ଆଜିକା ଆମର୍ ଫଟୋ ମାନେ, ଆମର୍ ନିନି ମାନେ ଛୋଟ୍ ବେଲେ କେନ୍ତା ଦିଶୁଥିଲେ, ଆମେ କେନ୍ତା ଦିଶୁଥିଲୁ। ତ ଦେଖିନଉନ୍ ଫଟୋ ଟିକେ। ଆଉ ଜଣେ ମନିକେ ବହୁତ ଦିନୁ କମେଣ୍ଟ କରିଥିଲେ, ଫଟୋ ମାନେ ତୁମର୍ ଫ୍ୟାମିଲିର ଦେଖାବ ଆଗରଟା ମାନେ ବୋଲିକରି ବୋଇଲେ, ବାକି ଆଲବମ୍ ମାନେ କେନୁ ଥିବା ଯେ ନାଇଁ ଖୋଜି ପାରେନ। ଆଉ ଇ ଫଟୋ ତ ସବୁବେଲେ ଇନୁ ଲଗା ହେଇଛେ ଘରେ ଆମର୍ ଇନୁ। ତ ଏ ଫଟୋ ମାନେ ଟିକେ ଦେଖିନେମା ଚାଲୁନ୍। ଆଉ ଦେଖୁନ୍ ନା, ନିନି ମାନେ କେନ୍ତା ଦିଶୁଥିଲେ ଯେ, ଆଉ ସବୁ ବାର୍ଥଡେକେ ଆଗ ଗୁଟେ ଗୁଟେ ଫଟୋ ଉଠଉଥିଲେ, ବାକି ଇହାଦେ ଆଉ ନା ଉଠାବାର୍ ନ। ଆଉ ଶୋଭିତ ଆମର୍ କେନ୍ତା ଦିଶୁଛେ ଦେଖୁନ୍, ଛୋଟ୍ ବେଲେ ଏଇଟା କେତେ ବରଷ ହେଇଥିଲା, 2.5 ବରଷ କି 3 ବରଷ ହେଇଥିଲା, ବାଲ୍ ନାଇଁ କଟେଇଥିନ। ଆଉ ଏଇଟା ମୋର୍ ମା ବାପା ତିରୁପତି ଯାଇଥିଲେ ତ ସେନୁ ଫଟୋ ହେଇଥିଲେ, ତ ସେ ତାକର୍ ଫଟୋ ବି ଗୁଟେ ରଖିଥିସି ମୁଇଁ ଘରେ। ଆର୍ ଏଇଟା ଦେଖୁନ୍, 5 ନମ୍ବର ବରଷର ବାର୍ଥଡେର ଶୋଭିତର। ଆର୍ ନିନି ମାନେ କେନ୍ତା ଦିଶୁଥିଲେ 4 ନମ୍ବର ବାର୍ଥଡେକେ, ସବୁ ବାର୍ଥଡେକେ ଆଗ ଫଟୋ ହଉଥିଲେ। ତ ଇହାଦେ ହେତେ ନାଇଁ ହେବାର୍ ଆଉ ନାଇଁ କରବାର୍ ବି। ଆଉ ଦେଖୁନ୍ କେନ୍ତା ଦିଶୁଛନ୍ ଦୁଇ ଜଣ ପୁରା ଏକା। ସ୍ୱାତି ଟିକେ ବଡ଼୍ ଦିଶୁଛେ, ଶ୍ରୁତି ଟିକେ ଛୋଟ୍ ଦିଶୁଛେ। ଆଉ ଏଇଟା ପୁରା ଛୋଟ୍ ବେଲର୍ ଫଟୋ, ଯେନ୍ ବାଲ୍ ନା କାଟିଥିନ, ଆଉ ସ୍ୱାତି ବହୁତ ମୋଟା ଥିଲା ଟିକେ ଶ୍ରୁତି ଥିରୁ। ହଲଦିଆ ଯେନ୍ ପିନ୍ଧଛେ ହେଟା ସ୍ୱାତି, ଆଉ ଆଜି ବ୍ଲାକ୍‌ଟା ଶ୍ରୁତି। ଆଉ ଆପଣମାନେ କେନୁ ଜାନିପାରବେ ଯେନ୍ ମାନେ ନା ଦେଖିଥିବେ। ତ ଏଇଟା ଥିଲା ଫଟୋ ଫୁଟା, ତାରପରେ ଦେଖିନେଲି। ଆଉ ଜଣେ କହିଥିଲେ ବୋଲିକରି ଦେଖିନେଲି, ଆଉ ହେନ୍ତି ତ ସବୁଦିନ ଦେଖୁଛନ୍। ଆଉ ତାପରେ ଏଇଟା ଚାଟ୍ ଶୋଭିତ ଲାଗି ରଖିନେଇଛନ୍, ଆଉ ପିଠା ଖାଇକରି ଏନ୍ତା କରିକି ରଖସନ୍, ତରା ତରା ଖାଇନେବେ ଆର୍ ମଝାକେ ରଖିନେବେ। ତ ଏଇଟା ଦେଖୁନ୍, ନିର୍ମିତ ବାବୁ, ଆମର୍ ପାସର୍ ଘରର୍ ବାବୁ। ତ ଦେଖୁନ୍, ଇ ଶୋଭିତ ସାଙ୍ଗେ ବହୁତ ସାଙ୍ଗ୍ ହେବେ, ଛୁଟି ହେଇଛେ, ଏଇଟା ଖେଲାଖୁଲି କରୁସନ୍, ଆଉ ଫେର୍ ବାରି ତାର୍ ବାପା କାମ୍ କରୁଛନ୍, ତ ମୁଇଁ ବାରିକେ ଟିକେ ଯାଏସିଁ ବେଲି, ଆଉ କ୍ୟା କ୍ୟା ଶାଗ୍ ଥିବା ବେଲେ ଆନମି ବୋଲିକରି। ତ ଏଇଟା ଦେଖୁନ୍, ଆଉ ଆମର୍ ଝୁଲେର୍, ସରି, କାକେର୍ ଆଉ ଜହ୍ନି ଜଗେଇଥିଲେ ବେଲେ କିନି ଏଡ଼େ ବଡ଼ ବଡ଼ ହେଲାନ, ଫୁଲ୍ ଆସି ବସଲାନ। ତ ଏଥିରେ ଆଞ୍ଚ ଦେଇନଉଛେ, ଇହାଦେ ପାଏନ୍ ବର୍ଷା ହେଲେ ଫଲବା ବୋଲିକରି। ତ ଏଇଟା ଶୋଭିତ ଗଲା ବେଲେ ସେ ନିର୍ମିତ ବି ଯାଇକରି ଛିଙ୍ଗଳି ଛୁଙ୍ଗଲା କରି ବାଟୁ ଗଲେନ। ତ ଏନ୍ତା, ହଁ, ଖରା ଯେନ୍ତା କରୁଛେ ଯେ ନାଇଁ କହୁନ, ଆଉ ଖରା ଲାଗି ବୋଲି କିଛି ବି ଭଲ୍ ନାଇଁ ଲାଗ୍ବା। ଆପଣମାନଙ୍କର ଆଡ଼େ ବର୍ଷା ହଉଛେ କି ନାଇଁ? ଆମର୍ ଆଡ଼େ ତ ବର୍ଷା ବୁର୍ଷି କିଛି ନାଇଁ ହେବାର୍। ତ ଏଇଟା ଫେର୍ ଆଉ କ୍ୟା କ୍ୟା ମନ୍ଦା ମାନେ ସବୁ ଜଗାବାର୍ ଲାଗି ରେଡି କରା ହଉଛେ। ଆଉ ଦେଖୁନ୍, ଏଇଟା ଶୋଭିତ ଜଗଉଛେ ଝୁଲେର୍, ଆଉ ଘିନି ଆନିଥିଲେ ବିହନ୍ ଯେ, ଆଉ ନିର୍ମିତ ତାର୍ ପଛେ ପଛେ ବୁଲୁଛନ୍। ତ ଇହାଦେ ବଜିଗଲାନ 11, ଆଉ 11 ବଜିକେ ଯାହା ଲାଗଲା, 10:30 ହେଇଛେ, 11 ବି ନୁହେଁ ବଜେ। ଆଡ଼େ ଦେଖୁନ୍, ଆମର ମୂଲା ଶାଗ୍, ଆଉ ମୂଲା ଶାଗ୍ ଯେନୁ କି ଜଗେଇଥିଲୁ, ସେଟା ସବୁ ବିକି ସାଇଲୁନ, ଆଉ ଜଣେକେ ଦେଇନେଲୁ, ସେ ନେସନ୍ ସେ ବେପାରୀକେ। ତ ତାହାକୁ ଦେଇନେଲୁ ବେଲେ କି ସେ ନେଇଗଲେ 450 ଲେଖା ଗୁଟେ ଗୁଟେ ଡୁହୁରି। ଏଇଟା ଦୁଇଟା ଥିଲା ଯେନ୍, ଆଉ ବିକଲୁ ଗାଁନୁ ଯେ ଯେନ୍ତା ନେଲେ। ତ ଗାଁନୁ ବିକବ ବେଲେ କିନି ସମକୁ ଦେବ ବେଲେ, ସମସ୍ତେ ଆସବେ ନେଇ, ଆଉ ନାଇଁ ଦେବ କାହାକେ ବେଲେ ବି ଖରାପ ଭାବସନ୍, ସେଟାକେ ଦେଲେ ମତେ ନାଇଁ ଦେଲେ ବୋଲି। ତ ହେଟା ବି ଭଲ୍ ବି ନାଇଁ ଲାଗେ। ତ ବେରକେ ବି ସବୁବେଲେ ଦୌଡ଼ି ନାଇଁ ହଏ, ଆଉ କିଏ କାଣା ଭାବବା ବୋଲି ବାଧ୍ୟ ଦେଇ ଆସବାର୍କେ ପଡ଼ବା। ତ ହେଥିର୍ ଲାଗି ବୋଲିକରି ମୁଇଁ ନା ପାରେ ବୁଆ ବେଲି ଦେଇନିଅ ବେଲି। ତ ଦେଇନେଲେ ଆଉ ସେଟା ସେମାନେ ପଇସା ବି ଦେଇ ସାରିଲେନ। ଆଉ ଗୁଟେ ଡୁହୁରି ଯେନ୍ ଅଛେ ସେଟା ଗୁରୁବାର ଦିନକେ ଘିଚ୍ମି ବୋଲଛନ୍। ତ ମୂଲା ଶାଗ୍ ସୁଗି ଇହାଦେ ନାଇଁ ମିଲବାର୍ କିନି, ହେଥିର୍ ଲାଗି ବୋଲିକରି ନା ପୁରବାର୍ ବୋଲଥାନ୍ ଆର୍ କହୁଥାନ୍। ତ ଏଇଟା ଦେଖୁନ୍, ମୁଇଁ ବାରିଆଡ଼ୁ ଫେର୍ ଘିଚି ଆନଲି ଅଲ୍ଲୁ ବଲ୍ଲୁ ଶାଗ୍, ଆଉ ଏଇଟା ମାଖନ୍ ଲହଟେ ବି ରଖା ହେଇଛେ। ଆଉ ମାଖନ୍ ଲହ ରଖିଛେ କାଁ କରିକି ସ୍ୱାତି ସୁତି ଶାଗ୍ ଖାଏସନ୍ ବୋଲିକରି। ତ ମାଖନ୍ ଫଲୁ କି ନା ଫଲୁ, ଶାଗ୍ ଖାଏମୁ ବୋଲିକରି ତରାକେ ଲହଟା ରଖା ହେଇଛେ। ଆଉ ଚୁଏଲ୍ ଜାଲିଛେଁ ଦେଖୁନ୍, ଆଉ ଚୁଏଲ୍ଥି ଇଟା ଲଗେଇଛେ ଚାଉଲ୍। ତ ଆଜିକା ମାଂସ ଟିକେ ଆନମି ବୋଲିକରି ବୋଲୁଥିଲେ, ମଟନ୍, ଖସି ମାଂସ। ତ କେତେ ଝାଲ୍ ଦେଇନେଲା, ବାରିଆଡ଼କେ ଯାଇଥିଲି ଯେ ନା କହୁନ୍ ନଗେ। ଆଉ ଏଇଟା ଚୁଏଲ୍ ଜଲୁଥିଲା କିନି ବେଲେ ଚୁଏଲ୍ଥି ସବୁ ଜିନିଷ୍ ନାଇଁ ନେସି ବେଲି ଗ୍ୟାସ୍‌ଥି ଏଇଟା ପ୍ରେସର୍‌ଥି ବସେଇଥିଲି, ଜାହେର୍ ଦେଲେ ଆରୁ ପଝି ପୁଝା କରି ଏଥି ବସେଇ ନଉଛେଁ। ଆଉ ଚୁଏଲ୍‌ଥି ବସିକରି ରାନ୍ଧବାର୍‌କେ ବହୁତ ବଢ଼ିଆ ଲାଗ୍ସି। ତ ଆପଣମାନଙ୍କୁ ଭଲ୍ ଲାଗ୍ସି କି ନି, ଆଉ ଯାର୍ ଘରେ ଚୁଏଲ୍ ଅଛେ କେନ ସେମାନେ ଜାନବେ, ଯାର୍ ଘରେ ଚୁଏଲ୍ର ଅଭ୍ୟାସ ଜାନବାର୍ ବି ନାଇଁ ଥିବା, ସେମାନେ ଜାନି ବି ନାଇଁ ପାରନ୍। ତ ଇ ଶାଗ୍ ଯେନ୍ ଅଛେ, ହେ ଶାଗ୍କେ ଆପଣମାନଙ୍କର ଆଡ଼େ କେଁ ଶାଗ୍ ବୋଲସନ୍ ଯେ କହେବେ କମେଣ୍ଟରେ। ଆମର୍ ଆଡ଼େ ତ ବେଡ଼ା ଖଡ଼ା ବୋଲସନ୍, ଆର୍ ଭଲ୍ ବି ଲାଗ୍ସି। ଉଇଲ୍ ଟିକେ ବଡ଼ି ଟିକେ ଦେଲେ ଭଲ୍ ଲାଗ୍ସି। ଯେ ଯେନ୍ତା ବୁଝଲା, କିଏ ଲେସୁନ୍ ଦେଇକରି ବି ରାନ୍ଧସନ୍। ତ ଏଟାକେ ଜଗେଇ ନେଲେ ହେନ୍ତା ବଢ଼ିଆ ଖଡ଼ା ଶାଗ୍ ଦେଲେ ପାଲୁ ଥିସି, ଖୁଟି ଖୁଟି ରାନ୍ଧଲେ ବଢ଼ିଆ ଲାଗ୍ସି। ତ ଜାଗା ଅଛେ ଆମର୍, କରବାର୍ କଥା ଖାଲି ପଡ଼ିଛେ, ବାକି କରସନ୍ ତାର୍ ବାପା ଟାଇମ୍ ପାଇଲେ, ତାହାକୁ ବି ଟାଇମ୍ ନାଇଁ ହୁଏ, ଫେର୍ ବି ଯେତ୍କି ଟାଇମ୍ ପାଏସନ୍ ଫେର୍ ଟିକେ ଟିକେ କରିଥିସନ୍ ନ। ଆଉ ଏଟା ଦେଖୁନ୍, ଅଣ୍ଡା ଆନିଥିଲେ ନିନି ମାନଙ୍କର୍ ଲାଗି ଆଉ ଆମର୍ ଲାଗି ମାଂସ। ତ ନିନି ମାନେ ମାଂସ ନାଇଁ ଖାନ୍ ଆଉ ଅଣ୍ଡା ବି ନାଇଁ ଖାଉଥି, ବହୁତ କହେବାର୍ ଲାଗି ଟିକେ ଟିକେ ଏଭେ ଖାଇ ବସଲେ ନ ଏଟା। ତ ଟୁକେଲ୍ ଲୋକ୍ ଟିକେ ଖାଇଥିବାର୍ କଥା ରେ ନିନି ବୋଲିକିରି ବହୁତ ବୁଝାଲି ବେଲେ ଏଟା ଖାଉଛନ୍। ତ ଏଟା ତାକର୍ ଆମେ ଅଣ୍ଡା କର୍ମୁ ବେଲେ ଆଉ ଇଆଡ଼େ ମୁଇଁ ଚୁଏଲ୍ ଥି କରୁଛେଁ, ଆଉ ଆମର୍ ରନ୍ଧାବଢ଼ା ସବୁଦିନ ହେନ୍ତି କରି ବେଲ୍ ହେଇଯାଏସି। ତ ଏଟା କିନି ମୁଇଁ ଉଇଲ୍ ଥି ସନ୍ତୁଲୁଛେଁ ଆଉ କରୁଛେଁ। ଆଉ ଶ୍ରୁତି ଭିଡ଼ିଓ କରୁଥିଲା କିନି ବେଲେ ମୋର୍ନୁ ଘାଏ କରୁଥିଲା, ତାପରେ ସ୍ୱାତି ନିଜେ ସେ ଆଡ଼କେ ଯାଇକରି ଘାଏ କରୁଥିଲା। ଆଉ ଦେଖୁନ୍, ସେ ଶାଗ୍କେ ଏଇଟା ରାନ୍ଧି ନଉଛେଁ, ବେଡ଼ା ଖଡ଼ା ଶାଗ୍ ବୋଲସୁଁ ଆମେ। ଆଉ କେ କେ କେଁ କେଁ ଶାଗ୍ ବୋଲସନ୍ ଯେ, ଆଉ ଇ ଶାଗ୍ର ଟେଷ୍ଟ ବହୁତ ବଢ଼ିଆ, ଭଲ୍ ଲାଗ୍ସି, କେତେ ଭଲ୍ ଲାଗ୍ସି। ତ ଉଇଲ୍ ବଡ଼ି ଦେଇକରି ରାନ୍ଧଲେ ଭଲ୍ ଲାଗ୍ସି। ଆଉ ମୋର୍ ମା ଥିଲା, ଇ ଦିନ ନେଇଥିଲା, ନିନି ମାନେ ଖାଇବେ ବୋଲିକରି। ଆଉ ଦେଖୁନ୍, ତାରପରେ ଜୁଡ଼ି ରହିଥଉନ୍ ଭିଡ଼ିଓରେ, କଣ୍ଟିନ୍ୟୁ ଦେଖବେ ସରବାର୍ ତକ୍ ଭିଡ଼ିଓକେ। ଆଉ ଏଇଟା ଅଣ୍ଡା ବନଉଛେ ସ୍ୱାତି, ତାକର୍ ଲାଗି ଅଣ୍ଡା ଭୁଜିଆ। ତ ଛୁଆମାନେ ବନେଇ ଶିଖିଲେନ ଆମର୍, ଯେତ୍କି ଜାନୁନ୍ ସେତ୍କି ଜାନୁନ୍ କରୁଛନ୍। ଆଉ ଏଠାନେ ଭିଡ଼ିଓଟା ଟିକେ ବେଶୀ ଲମ୍ବା ହେଇଯାଇଥିଲା କିନି ବେଲେ ମୁଇଁ ଟିକେ ସ୍ପିଡ଼ ବଢ଼େଇ ନେଇଥିଲି। ତ ଦେଖବେ ଆପଣମାନେ, ଆଉ ଚ୍ୟାନେଲ୍ରେ ଆମର ଯେନ୍ମାନେ ନୂଆ ଅଛ, ପ୍ଲିଜ୍ ସବସ୍କ୍ରାଇବ୍ କରବ, ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ସି ଆପଣମାନଙ୍କୁ ବେଲେ ଲାଇକ୍ କରବ, କମେଣ୍ଟ କରବ, ସେୟାର ଟିକେ ବି କରିନେବ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ମାନଙ୍କର ନିକେ। ତ ଏତେ ଗରମ ଲାଗୁଛେ ଯେ କିଛି କରବାର୍ କି ଖାଇବାର୍ କେ ମନ୍ ନାଇଁ ଲାଗବାର୍, ବାକି ନା ଖାଇଲେ ନା କଲେ କେନ୍କି ଯିମା? ତ ସମସ୍କୁ ତ ହେନ୍ତା ଲାଗୁଛେ। ଆଉ ଏଥର ଖରା ମାସଟା ଟିକେ ବହୁତ କଡ଼ା ଲାଗିଗଲା ନ। ଅଲଗା ବର୍ଷ ପାଏନ୍ ପୁନି ବନେ ବର୍ଷୁଥିସି, ବାକି ଏଥର କିନି କେଁ ହେଲା ଯେ ବିଲକୁଲ ବି ପାଏନ୍ ନା ବର୍ଷିବାର। ଅଲଗା ଥର କେତେ ଲଘୁଚାପ, କେତେ କାଣା, ସମସ୍ତଙ୍କର ଧାନ ଚାଉଲ ବି ମଡ଼ା ମୁଡ଼ି ସବୁ କଟାକୁଟି ସରିଗଲାନ। ଆଉ ଆଜି ଜେଠ୍ ମାସ୍ ବି ସରି ଆସ୍ଲାନ, ଫେର୍ ବି ବର୍ଷା ବୁର୍ଷି ନାଇଁ ହେବାର୍। ସବୁଆଡ଼େ କେନ୍ କେନ୍ ଆଡ଼େ ହଉଛେ, ବାକି ଆମର୍ ଇନ ତ ଦିନେ ଖାଲି ଟିକେ ହେଲା, ବାକି ନୁହେଁ ହୁଏ। ଆଉ ଦେଖିନେମା ଆମର୍ ମଟନ୍। ତ ଦେଖୁନ୍, ଆନିଛନ୍ କେତେ, 300 ଗ୍ରାମ ବାଗିର୍ ଆନିଛନ୍, ଜହ ନାଇଁ ଆନି। ଆମେ ତିନ୍ ଜଣ ଖାଏମୁ, ଆଉ ନିନି ମାନେ ତ ନାଇଁ ଖାନ୍। ତ କେତେ ଚର୍ବି ଦେଇନେଇଛେ ବୋଲିକିରି ମୁଇଁ କହୁଥିଲି, ଆରୁ ଯେନ୍ତା ଦେବା ସେନ୍ତା କରବ ବୋଇଲି ଆର୍ କହିଲି। ତ ଏଟାକେ ଅଣ୍ଡା କରୁଛେ ଇଆଡ଼େ, ଆରୁ ମୁଇଁ ସେଟା ସିଆଡ଼େ ମାଂସଟା ରେଡ଼ି କରୁଛେଁ। ତ ହେଟା ସନ୍ତଲିମି ଏନ୍ତି କରି, ଆର୍ ତାର୍ପରେ ମସଲା ମୁସଲି ସବୁ କଷି କରି ଯେନ୍ ଯେନ୍ଟା ଦେବାର୍ କଥା ଦେଇକରି, ଆଉ ଇଟା କେତେ ଡିଟେଲରେ ଦେଖାମି, ସବୁ ତ ଆପଣମାନେ ଜାନିଛନ୍। ଆରୁ ତାର୍ପରେ ଫେର୍ ଇଟା ପ୍ରେସର୍ କୁକର୍ରେ ସିଟି ଗୁଦାଦୁ ମରେଇ ନେଲେ ହେଇଯାଏସି। ହରବର ତରବର ହେଇକରି ରନ୍ଧା ବଢ଼ା କଲେ ହେନ୍ତା। ଆଉ ସବିତା ହରବରେଇ ଥିଲାନ ଖାଇବାର୍ ଲାଗି ବୋଲିକରି ତାର୍ ଲାଗି ଟିକେ ଜଲ୍ଦି କରବାର୍କେ ପଡୁଛେ। ତ ମୁଇଁ ଏନ୍ତା ରାନ୍ଧୁଛି, ଆଉ ସିଝେଇ କରି ବି ରାନ୍ଧଲେ ଭଲ୍ ଲାଗ୍ସି। ବାକି ଗ୍ୟାସ୍ ତ ରାନ୍ଧଲେ କିନି ଇଟା ଯେତେ ସିଟି ଯେନ୍ ମାରବା ତାର୍ ସବୁ ଛିଟିସି କିନି ଟିକେ ଭଲ୍ ନାଇଁ ଲାଗେ। ତ ମାଂସ ମଂସ କି ହେନ୍ତା ଜିନିଷ୍ କଲେ ଟିକେ ଯଦି ଚୁଲି କରବ ବେଲେ ଭଲ୍ ଲାଗ୍ସି। ଆର୍ ତେଜ୍ ପତର୍ ଇଟା ପହେଲାରୁ ଦେବାର୍କେ ମୁଇଁ ସୋର୍ ନା କଲି, ତ ତେଜ୍ ପତର୍ଟା ଟିକେ ଆନବୁ ଯା ବେଲି ନିନିକେ ଆନଲା, ଆଉ ପଛେ ଏଥି ପକେଇନେଲୁ ଆଉ ଦେଇନେଲୁ। ତ ଯେନ୍ତା କି ଲାଗୁ କି ସେନ୍ତା ଲାଗୁ, ଭଲ୍ ଲାଗଲେ ଗଲା, ଯେନ୍ତା ରାନ୍ଧ କି ସେନ୍ତା ରାନ୍ଧ। ତ ଦେଖୁନ୍, ତାର୍ପରେ ଫିର୍ ମାଂସକେ ଦେଇନେଲି, ଆଉ ମୁଇଁ ଏନ୍ତା ହିଁ ରାନ୍ଧସି। ଆଉ ଏଟାକେ ଟିକେ ବନେଇ ଟିକେ କଷିକରି ନୁନ୍ ନୁନା ଦେଇକରି ଇହାଦେ ପ୍ରେସର୍ କୁକର୍ ଥି ଖାଲି ଭରବାର୍ ଅଛି। ତ ଜୁଡ଼ି ରହିଥନ୍, ଭିଡ଼ିଓ ଦେଖୁଥାଉନ୍ ଆଉ ଭିଡ଼ିଓରେ ଜୁଡ଼ି ରହିଥନ୍। ଆଉ ଦେଖୁନ୍, ନୁନ୍ ଟିକେ ବି ଦେଇନେମା। ଆଉ ଏଟା ସର୍ଟ ଭିଡ଼ିଓ ବନାମି ବୋଲିକରି ହିସାବେ ଭିଡ଼ିଓ କରୁଥିଲା, ତ ହେଥିର୍ ଟିକେ ଟିକେ ଫାଲେ ଫାଲେ ନା ଆସିଥିବା ବି, ଏଟାକେ ଟିକେ ଇଗ୍ନୋର କରିବେ ଆପଣମାନେ। ଆଉ ଇହାଦେ ଦେଖୁନ୍, ପାଏନ୍ ଦେଇନେଲିନ ଗରମଟା, ଆଉ ତାର୍ପରେ ଭରି ନେମି ପ୍ରେସର୍ କୁକର୍ ଥି, ଚୁଲି ବସାମି ବୋଲିଥିଲି ଆର୍ କହୁଥିଲି, ତ ଶୋଭିତ ହରବରେଇ ଗଲାନ ଖାଇବାର୍ ଲାଗି। ବେଲେ ଚୁଲି ଯଦି ଦେବ ସୁସ୍ତା ସୁସ୍ତା ହେସି କିନି ବଢ଼ିଆ ହେସି। ଆଉ ଯେବେ ହରବର ନାଇଁ ଥିବା, ହେଇ ହିସାବେ ମୁଇଁ ଚୁଲି ବସେଇ ନେସି ପ୍ରେସର୍ କୁକର୍କେ। ବସେଇଥିଲି ନ, ତାର୍ପରେ ଫେର୍ ଅଲଗେଇ ନେମି ଆଉ ନେଇକରି ଗ୍ୟାସ୍ ତୁ ବସାମି। ମୁଇଁ ଗ୍ୟାସ୍ ତୁ କାଁଜେ କଦରୁଥିଲି, ବାକି କାନ୍ଥି କୁନ୍ଥା ସବୁ ଫେର୍ ଧୁଇବାର୍କେ ପଡ଼୍ସି କିନି, ଛିଚିସି ଯେ ସିଟି ମାରଲା ବେଲେ। ନୁନ୍ ଦେଇଥିବା ବେଲେ ବି ଫେର୍ ବି ବନେଇ ଟିକେ ଛିଚରି ଯାସି। ତ ଏଇଟା ଥିଲା ଆମର୍ ମାଂସ ରନ୍ଧା। ତ କେନ୍ତା ରାନ୍ଧସନ୍ ଯେ ଆପଣମାନେ କହେବେ, ମୁଇଁ ଏନ୍ତା କରିକି କରସି। ଆଉ ସିଝେଇ କରି ଯେନ୍ ଦିନେ କଲେ ସେଦିନେ ଟିକେ ଅଲଗା ହେସି, ଆଉ ବାକି ହରବର ଥିବା ବେଲେ ଏଇ ହିସାବେ କରିନେସି। ଆଉ ଏଇଟା ଦେଖୁନ୍, ପାନ୍ ମୁହୁରି ମେଥି, ସୁରସୋ ଆଉ ଜିରା, କଲା ଜିରା ସବୁ ଇଟା ମିଶେଇକରି ପଞ୍ଚଫୁଟନ୍ ବନାମି। ଆଉ ପଞ୍ଚଫୁଟନ୍ ବନେଇକରି ଗୁଡ଼ା ରଖିଥିବ ବୋଇଲେ ଠିକ୍ ଅଛେ। ଆଉ ଯେନ୍ ପାକେଟ୍ ଥି ଆଏସି କିନି, ହେଟା ଜଲ୍ଦି ଜଲ୍ଦି ସରିଯାଏସି। ଆର୍ ଆମର୍ ଘରେ ତ ବହୁତ୍ ଦରକାର୍ ଏ ଆମର୍ ଦୁକାନ୍କେ, ସେ ଦୁକାନ୍କେ ନେବାର୍ ଲାଗି ବୋଲିକରି ମୁଇଁ ବନେଇକରି ରଖିଥିସି। ଆଉ ଏଟା ବନେଇନେସି ବୋଇଲି, ଆଉ ଡବାଟାକେ ଭରି ନେଇଥିବ ବୋଇଲେ ସୁବିଧା ଅନୁସାରୁ ଲଗେଇ ହେସି, କରି ହେସି। ତ ଏଟା ଯଦି ନାଇଁ ଥିବା ବୋଇଲେ ଫେର୍ 5 ଟଙ୍କିଆ ପାକେଟ୍, 10 ଟଙ୍କିଆ ପାକେଟ୍ ଗୁଟେ ଗୁଟେ ଫାଡୁଥିବ, ଦିନେ ବେଲେ ନାଇଁ ଯାଏ, ତ ବିଦ୍ୟୁତା ଲାଗ୍ସି। ଆଉ ଆପଣମାନେ ବି ଯେନ୍ମାନେ ଘର୍ ମାନକେ ୟୁଜ୍ କରୁଛନ୍, ବନେଇକରି ଏନ୍ତା ରଖିନେଇଥିବେ। ଆଉ ଏଇଟା ସବୁ ଜିନିଷ୍ ଆନିକରି ଗୁଡ଼ାଦୁ ଗୁଡ଼ାଦୁ ମେଥି, ପାନମହୁରି, ଯେନ୍ ଯେନ୍ ଲାଗ୍ସି ଏଥି ସାମାନ୍ ସବୁ ଆନିକରି ରଖିନେଇଥିବେ ଆରୁ ବନେଇକରି ଥୁଇନେଲେ ଠିକ୍ ହେସି। ତ ଦେଖୁନ୍, ଆଉ ବାବୁ ଏଇଟା ଗାଧେଇକରି ହରବରଉଛେ, ମୋର୍ ମାଂସ କେତେବେଲେ ହେବା ବୋଲିକରି। ତ ମୁଇଁ ତାକେ କାଣା ଗୁଟେ ଆନବୁ ଯା ବୋଇଲି, ଏଇଟା କଦରି କରି କଦରୁଛେ, ଡବା ଥୁଇନେବୁ ଯା ବୋଇଲି ବେଲେ। ଆଉ ଏଇଟା ସୁତି ଏଇଟା କରି କୁରା ଲାଗୁଛେ ମୋର୍ ସାଙ୍ଗେ। ଆଉ ଏନ୍ତା ହଉଛେ ଘର୍ ମାନକେ। ଆଉ ଇହାଦେ ଛୁଆମାନେ ଅଛନ୍ ଯେ କେତେ ଭଲ୍ ଲାଗୁଛେ, ଆପଣମାନେ ବି ଭିଡିଓରେ ଦେଖୁଥିବେ। ଆଉ ଦେଖୁନ୍, ଖାନା ରେଡି ହେଇଗଲାନ। ନିନି ମାନେ ମାଂସଟା ନୁହେଁ ହୁଏ, ନିନି ମାନେ ତାକରଟା ବଢ଼ା ବଢ଼ି କଲେନ, ଦାଏଲ୍ ଆଉ ଅଣ୍ଡା ଭୁଜିଆ ଆରୁ ସେ ଶାଗ୍ ଯେନ୍। ତ ଏମାନେ ତାକର୍ ଟାଇମ୍ ଅନୁସାରୁ କରବେ। ସକାଲେ ବି ଜହ ଲେଟ୍ ହେଇଗଲେ, ତାହାକୁ ଭଲ୍ ନାଇଁ ଲାଗେ ଖାଇବାରଟା। 7 ବଜେ ଭିତରେ ନାସ୍ତା ଖାଇ ନଉଛନ୍। ତାର୍ପରେ ବେଲାରଟା ବି 12 ଉପରେ ହେଲେ 12:30 ଭିତରେ ଭାତ୍ ଖାଇ ନଉଛନ୍। ହେନ୍ତା ଖାଇବାର୍ କଥା ଏ ସମସ୍ତେ। ବାକି ଇହାଦେ ତ ସମସ୍ତେ ଲେଟ୍ ଲେଟ୍ ନୁ ଖାନା ପିନା ସବୁ କରୁଛନ୍ ଘର୍ ମାନକେ, କାମ୍ ଧାମ୍ ଲାଗି ହଉ କି ଯେନ୍ଥିର୍ ଲାଗି ହଉ, ଆଉ ଟାଇମ୍ କାହାର୍ ପାଖେ ବି ନାଇନ। ତ ଛୁଆମାନେ ତାକର୍ ଠିକ୍ ଏନ୍ତା ଗୁଟେ ରଖିଛନ୍, ଟାଇମ୍ ଅନୁସାରୁ ଖାଉଛନ୍, ଟାଇମ୍ ଅନୁସାରୁ ଶୁଉଛନ୍, ଆଉ ପଢ଼ବାର୍ ଲାଗି ଯେତେବେଲେ ତାକର୍ ପଢ଼ାପଢ଼ି କରବାର୍ ଲାଗି ବୋଲିକରି ହେନ୍ତା କରି କରୁଛନ୍। ଆଉ ସୋବିତ୍ ବି ଇଟା ହରବରେଇ ଗଲା, ତ ସୋବିତ୍ ଲାଗି ବି ବାଢ଼ି ନେଇଛନ୍ ଭାତ୍ ଆଉ ଶାଗ୍ ତ ସେ ଖାଏନି। ଶାଗ୍ ମୁଇଁ ଖାଲି ସ୍ୱାତି ସୁତି ଲାଗି ରାନ୍ଧିଥିଲି, ମୋର୍ ଲାଗି ଟିକେ ରଖବ ବୋଇଲେ ତାର୍ ବାପା ଏନ୍ତା ଓଏଲ୍ ବରି ଲଗେଇ ନେଲେ ନାଇଁ ଖାନ୍। ତ ସେମାନେ ସେଟା ଖାଇସାରଲେ, ଆଉ ତାର୍ପରେ ଫେର୍ ସୋଭିତ୍ ଲାଗି ଇଟା ମାଂସ ହେଇଗଲା, ତ ବାଢ଼ି ନେସି ବେଲି। ଅଣ୍ଡା ଥି ଗୁଡ଼ାଦୁ ଭାତ୍ ଖାଇଥିଲା, ତାର୍ପରେ ଫେର୍ ମାଂସ ହେଇଗଲା ବେଲେ ତାର୍ ବାଢ଼ି ନିଅ ମୋର୍ ଲାଗି ବେଲା, ବେଲେ ତାର୍ ଲାଗି ଫେର୍ ଭାତ୍ ଆଉ ଗୁଡ଼ାଦୁ ଭାତ୍ ଦେଇକରି ଫେର୍ ମାଂସ ବାଢ଼ୁଛେଁ। ତ ମାଂସ ତୁନ୍ଟା କେନ୍ତା ଦିଶୁଛେ ଯେ କମେଣ୍ଟରେ କହେବେ ଆପଣମାନେ। ଆଉ ଟିକେ ବି ନା ଦେଖେ କେ। ଭଲ୍ ବି ଲାଗୁଥିଲା। ଆଉ ଜହ ଦିନୁ ବି ବେଶୀ ଦିନୁ ନା ଖାଇତେନ, ତ ଖାଇଲୁ ଟିକେ ଟିକେ। ଆଉ ଜହ ନାଇଁ ଆନିଥି, କମ୍ ଆନିଥିଲେ। ଆଉ ମାଂସ ମୁଂସା ବି ଜହ ହେଲେ ବି ଭଲ୍ ବି ନାଇଁ ଲାଗେ, ଟିକେ ଟିକେ ଖାଇବ ବେଲେ ଭଲ୍ ଲାଗ୍ସି। ଯେନ୍ ମାନେ ବେଶୀ ଖାଏସନ୍, ବେଶୀ ମାଂସ ପ୍ରିୟ, ସେମାନଙ୍କୁ ତ ଜହ ନାଇଁ ହେଲେ ଭଲ୍ ନାଇଁ ଲାଗେ ନି, ସେମାନେ ଜହ ଲେଖା ଖାଏବେ। ବାକି ମତେ ଟିକେ ଆଉ ଝୋଲ୍ ଟିକେ ହେଲେ ଭଲ୍ ଲାଗ୍ସି। ଦୁଇ ବାପ ଖାଏସନ୍ ବା ସବୁ ଦେଇନେସି, ମୋର୍ ଲାଗି କମ୍ ରଖ୍ସି। ତ ଦେଖୁନ୍, ବହୁତ୍ ପାଖୁ ଟିକେ ବି ଭିଡିଓ କରିନେଇଛେଁ ଆମର୍ ମାଂସ ତୁନ୍ଟା। ଆଉ ମଙ୍ଗଳବାର ଦିନେ ନା ଖାଉଥେଁ, ଆଗ ପୂଜା କରୁଥିଲି ଯେ, ବାକି ପୂଜାଟା ଆଉ ନାଇଁ କରବାର୍ ନ ମଙ୍ଗଳା ପୂଜା, ତ ସେଟା ଫିର୍ ଖାଉଛେ। ଆଉ ସୋବିତର ଖାନା ଦେଖିକରି ଇଟା ସ୍ୱାତି ସୁତି ଆମର୍ ହସୁଛନ୍ ଦୁଇ ଜଣ। ଆଉ ଇଆଡ଼େ ମୁଇଁ ଭିଡିଓ କରି ନଉଥିଲି, ତ ସୋବିତ ସୋର୍ ନା ପାଇ ନେଲେ ମତେ କାହିଁ ଭିଡିଓ କରୁଛ ବୋଲି ରଡ଼ିଥିତା। ତାର୍ପରେ ଏଇଟା ଥିଲା ଖାନା ପିନା, ଆମେ ବି ଖାଏଲୁ। ଆଉ ତାର୍ପରେ ଦେଖୁନ୍, ଉପର୍ ବେଲି ଟାଇମ୍ ଏଟା ବି ବ୍ରେଡ୍ ଆନିଥିଲେ, ବ୍ରେଡ୍ ଚପ୍ ଯେନ୍ କରସନ୍ ତାର୍ ବାପା, ତ ହୋଟେଲରେ ଯେନ୍ କରସନ୍। ଆଉ ଏଇଟା ତାୱା ଥି ଆଲୁ ମସଲା ଟିକେ ଛାଡ଼ି ନେବ ଆମର୍ ଲାଗି ବୋଲିଥିଲେ, ତ ଛାଡ଼ି ନେଇଥିଲେ ବେଲେ ବ୍ରେଡ୍କେ ଏଇଟା ମାନେ ସେକୁଛନ୍। ଆଉ ଏଇଟା ଦେଲୁ ବେଲି ନାସ୍ତା ଖାଏମୁ ବୋଲଛନ୍। ତ ବ୍ରେଡ୍ ଏଇଟା ସ୍ୱାତି କରୁଛେ, ଆରୁ ଇହାଦେ ଖାଏବେ। ଆଉ ମୁଇଁ ଇଟା ରପା ରୁପି କିଛି ନୁହେଁ ହୋଟେଲ୍। ଆଉ ମତେ ଖାଇ ଦେଖ ବେଲା, ମୁଇଁ ଇଟା ଖାଉଥିଲି ଟିକେ। ସବୁ ଜିନିଷ୍ ଯେନ୍ଟା କଲେ ଖାଇ ଦେଖ ଟିକେ ବୋଲସନ୍ ଦୁଇ ଜଣ। ତ ଏଇଟା ଚଟନି ମାନେ, ଏଇଟା ଆଲୁ ମସଲା, ଏଇଟା ସବୁ ଏନ୍ତା କରି ରଖିଛନ୍ ନେବାର୍ ଲାଗି। ଆଉ ଏଇଟା ଲଗଉଛେ ସ୍ୱାତି, ଏଇଥି ଆଲୁ ମସଲା ଲଗଉଛେ। ଆଉ ତାର୍ପରେ ଏଇଟା ଚାହା ଟିକେ ବି ବନଉଛନ୍, ତାର୍ ବାପାକେ ପିଇକରି ଯିବେ ବୋଲି। ତ ଛୁଆମାନେ ଅଛନ୍ ଯେ କେତେ କାମ୍ କରି ନଉଛନ୍ ମୋର୍, ଦେଖି ପାରୁଥିବେ ଆପଣମାନେ ଭିଡିଓରେ। ଆଉ ଘରେ ଯେନ୍ତା କଲେ ବି ଟିକେ ପଢ଼ାପଢ଼ି, ହଷ୍ଟେଲ୍ ନୁ ଥିବେ ଯେନ୍ତା, ଆଉ ଘରେ ଟିକେ ହେତ୍କି ହଷ୍ଟେଲ୍ ଯେତ୍କି ପଢ଼ମୁ ବୋଇଲେ ଟିକେ ଯେନ୍ତା କଲେ ବି ନାଇଁ ହେବା। ଚକୁଥି ଲଗଉଛେ ଯେନ୍ତା କରି ଜାନବାର୍ ଟିକେ। ତ ଯେତ୍କି ପାରସନ୍ ଯେନ୍ ଜଣା ଦେଖୁଛନ୍ ବି ୟୁଟ୍ୟୁବରେ, ନୂଆ ନୂଆ ଜିନିଷ୍ ବି ବନେଇକରି କରୁଛନ୍, ଖାଉଛନ୍, ଆର୍ ଆମକୁ ବି ଦଉଛନ୍। ଆଉ ହିସାବେ ରହୁଛୁଁ ଆମେ। ଆଉ ପାଞ୍ଚ ମାଇ ପିଲା। ତ ଆମର୍ ଫ୍ୟାମିଲି ଆପଣମାନଙ୍କୁ କେନ୍ତା ଲାଗ୍ସି ଏବେ କମେଣ୍ଟରେ କହେବେ। ଆଉ ଏଇଟା ମୁଇଁ ବାବୁକେ କାଣା ଗୁଟେ କହୁଥିଲି, ଆଉ ଶୁଇକରି ଉଠିଛେ ଆର୍ ବଇଛେ, ତ ଉଇଲ୍ ଇଟା କାଟୁଛେଁ ମୁଇଁ। ଆଉ ଚନା ବତୁରେଇଛେଁ ବେଲ ବେଲ ଲାଗି, ଚନା ରାନ୍ଧବାର୍ ଲାଗି। ତ ଭିଡିଓଟା ଆଜି ବି ଟିକେ ଲମ୍ବା ହେଇଯାଇଛେ, ଆଉ ଲମ୍ବା ବେଲେ ହେନ୍ତା 14-15 ମିନିଟ୍ ଲେଖା ହେଇଯାଉଛେ। ତ ତ ଦେଖୁନ୍, ବ୍ରେଡ୍ ଆଉ ସେକିଛନ୍ ଆଉ ଏଇଟା ଚଟନି ରଖିଛନ୍, ତେତେଲ୍ ଚଟନି, ତାରପରେ ଟମାଟର ଚଟନି ଆଉ ଗୁଟେ ବେସନର ଚଟନି ମୁଇଁ ବନାସି। ସେଥିର୍ ରେସିପି ଦିନେ ଦେଖେଇମି ଆପଣମାନଙ୍କୁ, ବହୁତ ଭଲ୍ ଲାଗ୍ସି, ବନେଇ କରି ଖାଇ ଦେଖବେ। ଆଉ ଏଇଟା ଖାଇବାର୍ ଲାଗି ରେଡି କରିଛନ୍। ଆଉ ନିଜେ ନିଜେ ବନେଇ କରି ସବୁ ଜିନିଷ୍ କରି କରି ଖାଇ ପାରିଲେନ। ଏତ୍କିରି ଆମର୍ ଛୁଆମାନଙ୍କୁ, ନିନିମାନଙ୍କୁ କରବାର୍ କଥା। ସବକର୍ ଘରର୍, ଯେନ୍ ଘର୍, ଯାର୍ ଘରର୍ ଝିଅମାନେ ଅଛନ୍, ସଭେ କରି କରି ଶିଖବାର୍ କଥା, ଖାଇବାର୍ କଥା। ଯେତେ ବଡ଼୍ ଅଫିସର, ଯେଡ଼େ ବଡ଼୍ ଚାକିରିଆ ହେଲେ ବି ସମସ୍ତେ ନିଜର୍ ଘରକର୍ ସବୁ ଶିଖିଥିବାର୍ କଥା, ଭବିଷ୍ୟତରେ କାମ୍ ଦେବା। ତ ଏଇଟା କହୁଥିଲି ବେଲେ ହସୁଥିଲେ, ଆଉ ତାର୍ ବାପା ଏଇଟା ଭିତରେ ବସିଛନ୍, ଚାହା ପିଉଛନ୍, ଆଉ ସେ ବି କାଣା କାଣାଟା କହୁଛନ୍। ତ ଏନ୍ତା ହଉଛେ ଆମେ। ଆରୁ ଦେଖୁନ୍, ମୁଇଁ ରପା ରୁପି ନୁହେଁ ରାପି ହେମି ଇହାଦେ। ଆଉ ସବୁ ତାପରେ ଥିଲା ରାତିର୍ ବେଲି ଟାଇମ୍। ରାତିର୍ ବେଲି ମୁଇଁ କରିଥିଲି ପଖାଲ୍, ଆଉ ଏଇଟା ତିନି ଲୋକର୍ ଲାଗି ବାଢ଼ି ନେଇଛେ ଥଣ୍ଡା ହେବା ବୋଲି। ଆଉ ତାରପରେ ଚନା ତୁନ୍ ଯେନ୍ କହୁଥିଲି, ଚନା ବତୁରେଇଥିଲି ବୋଲିଥିଲି, ତ ଚନା, ରାଗ ଚନା ଦେଖୁନ୍, କିଏ କିଏ ଖାଇବେ ବୋଇଲେ ଆସୁନ୍। ତ ଆଜିକାର ଭିଡିଓଟା ଇନୁ ରଖମା, ଦେଖା ହେମା ଫିର୍ ଆଉ ଗୁଟେ ଭିଡିଓରେ।